ଆଜି ହଉଛେ ଶ୍ରାବଣର ମେନ୍ ଦିନ ଯେ ବାଦଲ ଖରା ହଉଛେ, ଇଆଡ଼େ ଖରା, ହିଆଡ଼େ ବାଦଲ। ଘରକେ, ଘର ବୋଲଛେ ରେ। ବେଲେ ବରଗଡ଼ ଯିବା। ତ ଫାଇନାଲି ବସ୍ ଷ୍ଟାଣ୍ଡ ଯାଇ ପହଞ୍ଚିଗଲୁନୁ। ପାଏନ୍ ବି ପୁରା କେନ୍ତା ବର୍ଷୁଛେ ଦେଖ, ପୁରା ଇଟା ପଡୁଛେ ପାଏନ୍। So hey guys, welcome to my new vlog. ତ ଆଜି ହଉଛେ ଶ୍ରାବଣର ମେନ୍ ଦିନ, ଯେନ୍ଟା କି ସଭେ ବୋଲବମ୍ ଯାଏସନ୍ ଆର୍ ଚାଲତେଲେ ଆଏସନ୍। ଓ ଆଜି ହେନ୍ତା କେହିଁ ବୁଲି ନି ଯାଏ, ଯାଁ ଜାଣା କର୍ମି ତା ତାଣା ଦେଖିଦେମି ବସ୍। ତ ଯୋ ନାସ୍ତା ଟିକେ କରିକରି ଆନା, ତାପରେ ଆପଣଙ୍କ ସାଙ୍ଗେ କଥା ଲାଗମା। ତ ଖେଇକରି ବି ଆସିଗଲି, ଆର୍ ଇହାଦେ ଟାଇମ୍ ହେଇଛେ 10:15। ତ ଇହାଦେ ଗୁଟେ ବ୍ଲଗ୍ ଅପଲୋଡ୍ କଲି, ଯେ ଯେ ନି ଦେଖବାର୍ ତେ ଯ, ଡିସ୍କ୍ରିପସନ୍‌ରେ ବି ଲିଙ୍କ୍ ଦେଇ ଦେଇଥିମି। ଇ ବ୍ଲଗ୍ ତ ପଛେ ହେବା, ତ ଯେ ଯେ ନି ଦେଖିଥି ଦେଖିଦିଅ, ଆର୍ ସବସ୍କ୍ରାଇବ୍ ଯେ ଯେ ନି କରବାର୍ କରିଦିଅ ବସ୍। ତ ହଁ, ଆଉ ଇହାଦେ ଶମ୍ଭୁଦାର ସେ ବାର୍ଥଡେର ଏଡିଟ୍ କରୁଥିଲି, ଯେନ୍ଟା କି 11 ତାରିଖ ହେବା, ବେଲେ ମୁଇଁ 11 ତାରିଖ ଆମର୍ ସେ ପୁଷ୍ପା ବି ଆଏବା, ଆର୍ ଯେ ଯେ ନି ଦେଖବାର୍ ଦେଖିଦେବେ ବସ୍। ମା ବି ଖାଇବାର୍ ଲାଗି ଡାକୁଛନ୍, ବୋଲେ ଗାଧି ପାଧି କରି ଖାଇବାର୍ ଲାଗି ଯିମୁ ବସ୍। ଯଉ ଟିକେ ଗାଧେଇ ଦେମା, ତାପରେ ଆପଣଙ୍କ ସାଙ୍ଗେ କଥା ଲାଗୁଛେଁ ବସ୍। ତ ହଁ, ଫାଇନାଲି ଗାଧେଇ କରି ବି ଆସିଗଲି। ଇହାଦେ ମା ଡାକୁଛନ୍ ଖାଇବାର୍ ଲାଗି, ତ ଯଉ ଖାଇକରି ପଲେଇ ଆମା। ତ ଖାଇବାର୍ ଲାଗି ବି ଆସିଗଲି ନ। ଆର୍ ଖାନାରେ ହେଇଛେ ଦାଏଲ୍, ମିଲମିକର୍, ଶାଗ୍, ମୁନଗା। ମସ୍ତ ଟିଭି ଦେଖି ଦେଖି ଖାଉଁ ବସ୍। ହଁ। अब बोलो, क्या तुम आगे की भी वीडियो देखना चाहोगे? ତ ଖେଇକରି ବି ଆସିଗଲି, ଇହାଦେ ଟିକେ ଶୁଇଦେମା। ଆର୍ ବାଦଲ ଖରା ହଉଛେ, ଇଆଡ଼େ ଖରା, ହିଆଡ଼େ ବାଦଲ, କେନ୍ତା ହଉଛେ ନ ମୌସମ। ତ ହଁ, ତ ଶୁଇଦଉଁ ଟିକେ, ତାପରେ ଆପଣଙ୍କର ସାଙ୍ଗେ ବେଲେ ଗୁଟେ କଥା ଲାଗେ। ତ ହଁ। A few moments later. Finally ଶୁଇକରି ବି ଉଠିଗଲି। ଇହାଦେ ଶମ୍ଭୁଦା ଘରକେ, ଘର ବୋଲଛେ ରେ। ବେଲେ ବରଗଡ଼ ଯିବା ହେଲେ ପଦମପୁର ବି ଛାଡ଼ି ଯାମା। ତ ଯଉ। ବାହାର କରାତି। ତ ମସ୍ତ ଗାଡ଼ି ଉଠୁଁ, ଆର୍ ଯାଉଁ। ତ ଫାଇନାଲି ବସ୍ ଷ୍ଟାଣ୍ଡ ଯାଇ ପହଞ୍ଚିଲିନୁ। ଶମ୍ଭୁଦା ଯାଇଛେ ବେଗ୍ ରଖି। ପହଞ୍ଚିଲେ କଲ୍ କରବୁ। ତ ଯାଉଛେ, ଆମେ ଘର୍ ଯାଉଁ। ତ ମସ୍ତ ଗଲେ, ଆମେ ବି ଘରକେ ଯିବୁ। ଫାଇନାଲି ଘରକେ ବି ଆସିଗଲି ଶମ୍ଭୁଦା ଛାଡ଼ି କରି। ତ ଇହାଦେ ଯାଉଁ, ଚାହା ଟିକେ ପିଇଦେମା। ତାପରେ କାଣା ହଉଛେ ଯେ ଦେଖୁଛେଁ ବସ୍। ଶମ୍ଭୁଦାକେ ଛାଡ଼ି ଆସିକରି ବେଲେ ଶୁଇ ଦେଇଥିଲି। ତ ଇହାଦେ ଉଠୁଛେଁ ବସ୍। ତ ପାଏନ୍ ବର୍ଷୁଛେ। ତ ଅଧା ଏଡିଟିଂ ସାରିଦେଲିନ। ତ ଇହାଦେ ମା ଖାଇବାର୍ ଲାଗି ଡାକୁଛନ୍। ତ ଯାଉଁ, ଖାଇକରି ପଲେଇମା। ତାପରେ ଫେର୍ ଏଡିଟିଂ କରବାର୍ ଲାଗି ବସିମା ବସ୍। ପାଏନ୍ ବି ପୁରା କେନ୍ତା ବର୍ଷୁଛେ ଦେଖ, ପୁରା ଇଟା ପଡୁଛେ ପାଏନ୍। ଆଉ ଦେଖି ଦେଖି। ଇଟା ବି ଦେଖ। ତ ଖାଇବାର୍ ଲାଗି ବସିଛି ନ। ଖାନାରେ ହେଇଛେ ଦାଏଲ୍, ସୋୟାବରି ଆର୍ ଜଲସେମି। ମସ୍ତ ଟିଭି ଦେଖି ଦେଖି ମସ୍ତ ଖାଇଦଉଁ, ତାପରେ ଆପଣଙ୍କ ସାଙ୍ଗେ କଥା ଲାଗୁଛେଁ। ତ ଖାଇକରି ଆସିଗଲି, ଇହାଦେ ଏଡିଟ୍ କରବାର୍ ଲାଗି ବସମି। ଭିଡିଓ କେନ୍ତା ଲାଗଲା କମେଣ୍ଟ କରବ। ଭିଡିଓ ଏତ୍କି ଥିଲା। I Hope ଇ ଭିଡିଓ ଯାହା ଯାକେ ଭଲ୍ ଲାଗଲା, ଲାଇକ୍ କର, କମେଣ୍ଟ କର, ସେୟାର କର, ଆର୍ ସବସ୍କ୍ରାଇବ୍ କରବାର୍ ନି ଭୁଲବେ। ତ ଇ ଭିଡିଓକେ ଇନ ରଖୁଛେଁ, ବାଏ। ନାନୀ।